ହ୍ୟାଲୋ ଫ୍ରେଣ୍ଡସ୍, ତ କେନ୍ତା ଅଛ ସମସ୍ତେ? ଆଶା ବିଶ୍ୱାସ କି ସମସ୍ତେ ପୁରା ଭଲ୍ ଏକା ଥିବ। ମୁଇଁ ପୁରା ଭଲ୍ ଅଛେ। ତ ଫ୍ରେଣ୍ଡସ୍, ଆଜି ଯାହାକି ଆକ୍ଚୁଆଲି ଆମର ପ୍ରୋଗ୍ରାମଟା ଥିଲା କଣ୍ଟାବାଞ୍ଜିନେ, ଆଉ ଶୀତ୍ ବି ବେଶୀ ଲାଗୁଛେ, ସେଥିର୍ ଲାଗି ଆମର ନାଟଟା 4:30 ବଜେ ବନ୍ଦ କରିଦେଲା। ସେମାନେ ବି କହିଲେ କି ବନ୍ଦ କରିଦିଅ ବୋଲିକିନା। ତ ଫିଲହାଲ ଜଷ୍ଟ ଦେଖି ପାରୁଥିବେ ସମସ୍ତେ ଶୋଇଛନ୍ କେନ୍ତା କେନ୍ତା କରିକିନା। ଏନା ଦେଖ। ତ ତମକୁ ଟିକେ ଦେଖ ମାନେ କାଣା କାଣା କରୁଛନ୍, ତ ବ୍ଲଗରେ ଲାଗି ରୁହ। ଫ୍ରେଣ୍ଡସ୍, ତ ଯେନ୍ ପ୍ରକାର ଥଣ୍ଡା ଲାଗୁଛେ ତ ନି କହ, ମୁଇଁ ତ ପୁରା କମ୍ବଲ ଢାକିଥିଲି, ତ ଫିର୍ ବି ଶୀତ୍ ନି ଭାଗବାର୍ ନା। କେନ୍ତା ଲାଗି ବୋଲେ ଇଟା ତମକେ ଆକ୍ଚୁଆଲି ଜାଗା ଟିକେ ଦେଖେଇ ଦଉଛେ, କେନ୍ତା ଜାଗା ଆକ୍ଚୁଆଲି ଆମକେ ପେଣ୍ଟ ରୁମ୍ ଦିଆ ହେଇଥିଲା। ଆଉ ଇଆଡ଼େ ସବ୍ ଖାନା ପିନା ସବ୍ ବନାବା ଲାଗି ରେଡି ହେଇଥିଲା। ଆଉ ଯାହାକି ଫ୍ରେଣ୍ଡସ୍, ଇନେ ଆକ୍ଚୁଆଲି ଇନେ ଖୋଲି ଦନା ବି ବନସି, ଦେଖି ପାରୁଥିବେ। ଆଉ ସିଆଡ଼େ ବି କାଣା ଅଛି, ଆମର ଯେନ୍ ଟେବୁଲ୍ ପଙ୍ଖା ସବ୍ ଇନେ ଦେଖ କେନ୍ତା ଡିଜାଇନ୍ ଡିଜାଇନ୍ କରି ବନା ହେଇଛେ। ତ ବ୍ଲଗରେ ବନି ରୁହ, ବ୍ୟାକ୍ କ୍ୟାମେରା ଟିକେ ଦେଖୁଛେ କେନ୍ତା କେନ୍ତା କରୁଛୁ ଯେ। ଆଉ ଆକ୍ଚୁଆଲି ଫ୍ରେଣ୍ଡସ୍, ଯାହାକି ଆମର ଷ୍ଟେଜଟା ଇନେ ଏକା ଗଡ଼ା ହେଇଥିଲା ନା, ଆଉ ଇନେ କାଣା କାଣା କରୁଛନ୍ ତ କିଛି ପଚାରମା କଳାକାର ମାନକେ। ଚାଲ, ଏନ୍ତା ଏନ୍ତା ଲାଗି ରୁହ। ତ ଯାହାକି ଆକ୍ଚୁଆଲି ମୁଇଁ ଉପରକେ ଚଘସି ଆର୍ ପଚାରମି। ତ ଯାହାକି ଫ୍ରେଣ୍ଡସ୍, ଆକ୍ଚୁଆଲି ଆମର୍ ନାଟର୍ ଯେନ୍ ବ୍ୟାକଗ୍ରାଉଣ୍ଡ ସିଙ୍ଗର, ତ ସେ ଦାଦା ମାନକେ ଟିକେ ଦେଖାମା, ତ କାଣା କହୁଛନ୍ ଯେ। ତ ଦାଦା, ଭଲ୍ ଅଛ? ନମସ୍କାର ଆଜ୍ଞା ମାନେ, ଭଲ୍ ଅଛେ ଭାଇ। ଆଉ ଯାହାକି ଦାଦା, ଆକ୍ଚୁଆଲି ଆଜି କେନ୍ ପ୍ରକାର ଥଣ୍ଡା ଲାଗୁଛେ, ସେ ବିଷୟରେ କହ ଦର୍ଶକ ମାନକେ। ଆଜ୍ ତ ବେଶୀ ଥଣ୍ଡା ଲାଗୁଛେ, ଇଟା କଣ୍ଟାବାଞ୍ଜି ପ୍ରୋଗ୍ରାମ ଆସିଥିଲୁ, ତ ବହୁତ ଜ୍ୟାଦା ଥଣ୍ଡା ହେ। ଏବେ ବି ଇହାଦେ ଗୋଡ଼ ହାତ ପୁରା କେନ୍ତା ଲାଗଲା ନା। ଆରୁ ଆକ୍ଚୁଆଲି ଫ୍ରେଣ୍ଡସ୍, ଯାହାକି ଆମରଟା 5 ବଜେ କା ନାଟ କ୍ଲୋଜ୍ କରା ଦିଆହେଲା, ବେଶୀ ଥଣ୍ଡା ଲାଗି। ତ ଦାଦା, ଆକ୍ଚୁଆଲି ମୁଇଁ ଆପଣଙ୍କୁ ଗୋଟେ ପଚାରିବାକୁ ଚାହୁଁଛେ, ଆପଣ ଆକ୍ଚୁଆଲି ବ୍ୟାକଗ୍ରାଉଣ୍ଡ ସିଙ୍ଗର ହେ, ତ ଗାନା ଗାଇବାଟା ବେଲେ କାହାରନୁ ଶିଖଲ କି ନିଜର ଏକ୍ସପିରିଏନ୍ସ ଶିଖଲ, ସେଟା ଟିକେ କହିଦିଅ। ଇଟା ନିଜର ଏକ୍ସପିରିଏନ୍ସ ବି ଶିଖଲାଟା ଆଜ୍ଞା ଇଟା। ବେଲେ ପହେଲା ଯେନ୍ ଗାନା ମାନେ ଆସୁଥିଲା ଷ୍ଟୁଡିଓରୁ, ଯେନ୍ଟା କ୍ୟାସେଟ୍ରେ ବାଜୁଥିଲା, ଏଟା ଶୁନି ଶୁନି କରି ଏଟା ଶିଖଲାଟା। ହେଲେ ବି ତ ଟିକେ ଟିକେ କାହାରନୁ ଟିକେ ପ୍ରେରଣା ମିଲଲା କି ବେଲେ ଗୋଟେ ସଜର ଦେଖ, ସେମାନକେ ଦେଖିକରି ତାର୍ ହିସାବ ଟିକେ ଗାଇମେ କି ହେ ହିସାବ ନେ? ଏ ହିସାବରେ ମୁଇଁ ଛୋଟ୍ ବେଲେ ଗାଇ ଆସୁଛେ କ୍ୟାସେଟ୍ ମାନର ଗାନାକେ ଶୁନି କରି। ଆର୍ କେନି ବି ମୋକେ ନି କହେଲା କି ବାବୁ ଗାନା ଗୋ କେନ୍ତା ବୋଲିକିନା। ଖାଲି ମୁଇଁ ମୋର୍ ହିସାବରେ ଗାଇ ଚାଲିଲି ସମ୍ବଲପୁରୀ, ଓଡ଼ିଆ ସଙ୍ଗ୍ ଯେନ୍ଟା ବି, ତ ଛତିଶଗଡ଼ରେ ମୁଇଁ। ହଁ। ଆଉ ଯାହାକି ଆପଣ ଛତିଶଗଡ଼ର ଏ, ଆଉ ଆମର ଯେନ୍ ଓଡ଼ିଆ ନାଟରେ ଆପଣ କାମ କରୁଛନ୍, ତ ସେନକେ ଭଲ୍ ଲାଗୁଛେ? ବହୁତ ଭଲ୍ ଲାଗୁଛେ, ମଜା ଲାଗୁଛେ, ଓଡ଼ିଆ ଗାନା ଗାଇବା ଲାଗି ବହୁତ ଭଲ୍ ଲାଗୁଛେ। ତ ଭଲ୍ ଲାଗ୍ବାର୍ ଲାଗି ହେଲେ ଆମକେ ଗୋଟେ ସୁନ୍ଦର ଗାନାଟା ଆମକେ ଶୁନେଇ ଦେବାକେ ପଡ଼ବା। ଆଜ୍ଞା। କାଲି ଠାରୁ ହେଇଯିବୁ ତୁ ଆଉ କାହାର, ତୋ ସିନ୍ଥିରେ ନାଇଁ ବୁଲୋ ଆଉ କା ସିନ୍ଦୁର। କାଲି ଠାରୁ ହେଇଯିବୁ ତୁ ଆଉ କାହାର, ତୋ ସିନ୍ଥିରେ ନାଇଁ ବୁଲୋ ଆଉ କା ସିନ୍ଦୁର। ତୁ ଯିବୁ ଶାଶୁ ଘର, ମୁଁ ଯିବି ବହୁ ଦୂର, ଦେଖି ପାରିବିନି ପ୍ରିୟା, ବଧୂ ଭେଷ ତୋର, ବଧୂ ଭେଷ ତୋର। ଧନ୍ୟବାଦ, ଯାହାକି ଆମକୁ ଗାନା ଆକ୍ଚୁଆଲି ବେଶୀ ଭଲ୍ ଲାଗଲା, ଓଡ଼ିଆ ଗାନା ଗାଇଥିବାରୁ। ଆକ୍ଚୁଆଲି ଇ ଗାନା କିଏ ଗାଇଛନ୍? ଇ ଗାନା ମୁଇଁ ତାଙ୍କର ବହୁତ ବଡ଼ ଫ୍ରେଣ୍ଡ ହେ, ହ୍ୟୁମାନ ସାଗର ଦାଦା କହିଥିଲେ। ତ ବର୍ତ୍ତମାନ ତ ଦାଦା ଆଉ ଦୁନିଆରେ ନାଇଁ ନ। ବହୁତ ଦୁଃଖର କଥା ଏଇଟା। ଦୁଃଖର କଥା। ତ ଠିକ୍ ଅଛେ ଦାଦା, ହେନ୍ତାଲେ। ତ ଇନେ ଦେଖ ଫ୍ରେଣ୍ଡ, ସବ୍ ଲିଚୁ ବଲ୍, ସବ୍ ଲିଚୁ ବଲ୍ଟା ଲାଗିଛେ, ଦେଖି ପାରୁଥିବେ। ଆଉ ଆଡ଼େ ଯାହାକି ଆମର ଜିତୁ ମାନେ ସବ୍ ଚାଲିଛେ। ଜିତୁ, କେନ୍ତା କରିଛ? ଇଟା ତ ଚାଲିଛେ ଲାଇଟ୍ ଘୁରା ଘୁରି, ବହୁତ ଥଣ୍ଡା ଲାଗୁଛେ। ବେଶୀ ଥଣ୍ଡା ଲାଗୁଛେ କେଁ? ହଁ, ନି କହ, ବହୁତ ଥଣ୍ଡା। ଆଉ ଯାହାକି ଫ୍ରେଣ୍ଡସ୍, ଇଟା ଆକ୍ଚୁଆଲି ପୁରା ଯେନ୍ କୁରାଲ ପୂଜା ସେ ସାମନେ ଏକା ଆମର ଷ୍ଟେଜ୍ ଏକା ଗଡ଼ା ହେଇଥିଲା। ଆଉ ଇଆଡ଼େ ଟିକେ ଦେଖ କେନ୍ତା ଅଛି। ସକାଲ ବି ନାଇଁ ପାଇବାର, ତାହେଲେ ଏବେ ବି ଜଷ୍ଟ ସକାଲ ପାଉଛେ। ଆରେ ଆକ୍ଚୁଆଲି ଫ୍ରେଣ୍ଡସ୍, ମୁଇଁ ଲୋକ୍ ଗୁଟେ ଦେଖାବେ ଚାହୁଁଛେ, ଯାହାକି ପୁରୁଣା ଲେଜେଣ୍ଡ ଏଇ ପାର୍ଟି ନେ, ତ ସେମାନେ ଆକ୍ଚୁଆଲି ମୁକେ ଦେଖିକରି ପଲଉଛନ୍। ହେ ତ ଦେଖ। ତ ଇଟା ହଉଛେ ଆମର ଯାହାକି ଯୁଗେ, ତ ସେମାନେ ବେଶୀ ଲାଜକୁରିଆଟା। ଇଆଡ଼େ ଟିକେ ଆସ ହେନ୍ତା ହେଲେ। ଆସ, ତ କେଁ ହେଇଗଲା? ମୁଇଁ ଯେ ବିନା ଗେଟଅପ୍ରେ ବ୍ଲଗ୍ ମାନେ ବନଉଛେ। ଆସ ନୁ। ଏକ୍ଚୁଆଲି ଯାହାକି ଫ୍ରେଣ୍ଡସ୍, ଆମର ଯୁଗେ ନିକେ ଡାଣି ଧରଲେ ଖତରନାକ ଦିଖସତ୍। ଲେକିନ୍ ନିକେ ଡାଣି ଖୁଲି ଦେଲେ କେନ୍ତା ଦିଖସନ୍ ଦେଖ। ଯୁଗେ, ଇଆଡ଼େ ଦେଖ ନୁ, ଫଟୋ ଗୋଟେ ଘିଚମା ହେଲେ। ଲାଜ ଲାଗୁଛେ। ଯେ କିଛି ଗୋଟେ କହେଲେ ତ ହେବା, ଯାହାକି କିଛି ବେଲେ ଆର୍ କାଣା କହେବି ତ, ଥଣ୍ଡା ତ ବେଶୀ ଦେଇ ଦଉଛେ ଆର୍। ତମର ଆର୍ ମୋର ଫାର୍ଷ୍ଟ ପ୍ରୋଗ୍ରାମ, ଫାର୍ଷ୍ଟ ଷ୍ଟେଜ୍ ନେ। ତ ମୋର୍ ସାଙ୍ଗେ ପ୍ରୋଗ୍ରାମ କରିକି କେନ୍ତା ଲାଗଲା? ବହୁତ ଭଲ୍, ବହୁତ ଭଲ୍ ଲାଗଲା, ବହୁତ ଖୁସି ବି ଲାଗଲା, ଏନ୍ଜୟ ବି ଲାଗଲା, ଭଲ୍ ଲାଗଲା। କାଏଁ କି ତମେ ଲିଡ଼ିଂ ନେ ବି ନଚଉଥିଲ। ଭଲ୍ ଲାଗଲା, ବହୁତ ଖୁସି ଲାଗଲା। ଖୁସି ଲାଗଲା ତ? ଯେ ଏବେ ଆଗାମୀ ଯେନ୍ ପ୍ରୋଗ୍ରାମ ଅଛେ, ତ ସିଆଡ଼େ ଆପଣ ଥିବେ କି ନି ରହନ୍? ମୁଇଁ ତ ଦେଖ, ମୋର୍ ତ ନାଟ୍ କରବାର୍ ମୁଡ୍ ବି ନେଇ ଥି। ହଁ। ତ ମୋକେ କହଲେ କି ସେ ଦୁର୍ଗା ପୂଜା ନୁ ନି କରୁଥି ନାଟ୍। ହଁ। ଫେର୍ ମତେ କହଲେ କି ଭଞ୍ଜା ନାଟ୍ କର ବୋଲିକିନା। ହଁ। ତ ଠିକ୍ ଅଛେ ମାମା। ଏଟା ଲକ୍ଷ୍ମୀ ପୂଜା, କୁରାଲ ପୂଜା ଚଲେଇ ଦେମି ବୋଲିକିନା ମୁଇଁ କହଲି। ଆର୍ କରମି। ଠିକ୍ ଅଛେ। ତ ଆଉ କାଣା କହେମା ଫ୍ରେଣ୍ଡ, ଚାଲିଛେ ଏନ୍ତା ବ୍ଲଗ୍ରେ ଆଗେ କଣ୍ଟିନ୍ୟୁ କର୍ମା, ଚାଲ। ତ ଇଆଡ଼େ ସବ୍ ଚାଲିଛେ ମସ୍ତି ମୁସ୍ତା ବଜେଇଛନ୍ ଆମର୍ ଯୁଗେ। ତ ଯୁଗେ, ତ ଯାହାକି ମୁଇଁ ତ ଆପଣ୍ ସଙ୍ଗେ ତ ବେଶୀ ଦିନ ପରେ ଭେଟ୍ ହେଇଛେ। ହଁ। ତ ଏକ୍ଚୁଆଲି ଯାହାକି ମୋର୍ ଚ୍ୟାନେଲ୍ ବି ତ ଆପଣ ଫାର୍ଷ୍ଟ କରି ଆସିଛ। ତ ଦର୍ଶକ ମାନକେ ଆପଣଙ୍କ ଗାନାଟେ ଶୁନେଇଦେଲେ ଭଲ୍ ଲାଗତା। କେନ୍ତା କେଁ? ହଏ। ସଖୀ ଗୀତ ତ? ହଏ, ହଏ। ତାହେଲେ କହିଦଉଛି। ଚାଲ ଗାଅ। ମୋର୍ ପାଖେ ମାଉଥ ବି ଅଛି। ଠିକ୍ ଅଛେ, ଏ ଦେ, ମାଉଥରେ ବି କାମ ଚଲା, ଏକ ନମ୍ବର। ମାଉଥରେ ବି ଲାଇଟ୍ ଜଲୁଛେ। ଏକ ନମ୍ବର, ଗାଅ। ଠିକ୍ ଅଛେ, ଗାଅ। ଠିକ୍ ଅଛି। ହଁ, ଯୋ। ହଏ ଗୋ ମୁଖିଆର ଝି, ତୁ ମୋର୍ ମୁଖିଆର ଝି, ଆମର୍ ମୁଖିଆର ଝି। ହେ 17 ଗଲା 18 ହେଲା, ହେଲା ନା ବିହାର ବତର। ହଁ, ହଁ, 17 ଗଲା 18 ହେଲା, ହେଲା ନା ବିହାର ବତର। ଏବେ ତ କହିଦିଅ ଫୁଲ, ତୁମେ ଦେଇଛ କାହାକୁ ଚିଠି ପତର? ହେ ତୁମ ଠୁମକା ଠୁମକା ଗାଲ, କଲର ଲଗା ବାଲ, ତମେ ଦିଶୁଛ କେତେ ସୁନ୍ଦର। ହେ ତୁମର କଇଁରି କଇଁରି ବାଲ, ପାଉଡର ମଖା ଗାଲ, କେଜି ହଉଛ ଏତେ ଫେସନ। ବେଶ, ଏତ୍କି ଥାଉ। ହେତ୍କି ନା? ହଁ, ଏତ୍କି। ହଁ, ଦେ, ଫୁଲ୍ ଗାନା ନି ଗାଇ। ଫୁଲ୍ ଗାନା କହଲେ ତ ବେଶୀ ଟାଇମ୍ ବି ହେଇଯିବା। ଠିକ୍ ଅଛେ। ଥଣ୍ଡା ବି ଲାଗୁଛେ ବେଶୀ। ବେଶୀ ଲାଗୁଛେ। ଆଉ ଏ ଦେ, ଏକ୍ଚୁଆଲି ଆମର ଦେ, କୋଦ କେ ଦେଖ, କେନ୍ତା କରି, କୁନ୍ ମନେ କରି ଅଛନ୍ ଯେ। ଠିକ୍ ଲାଗୁଛେ, ହଁ। ଭଲ ଚାଲେ, ଭିଡ଼ିଓ ଦେଖିନା। ତ ଏକ୍ଚୁଆଲି ଚାଲ, ପେଣ୍ଟିଂ ରୁମ୍ ଆଡ଼େ ପୁଣି ଥରେ ମିଲିଯିମା, କେନ୍ତା କେନ୍ତା କରୁଛନ୍ ଯେ, ବ୍ଲଗ୍ରେ ଲାଗି ରୁହ। ଆଉ ଏକ୍ଚୁଆଲି ଚାଲ, ମୁଇଁ କ୍ୟା ବୋଲଛ? ତ ଏଇଟା ଏକ୍ଚୁଆଲି ଗାଇସ୍, ବ୍ଲଗ୍ ବି ବେଶୀ ଲମ୍ବା ନାଇଁ କରୁ, କ୍ୟା ଖୁବ୍ ଲମ୍ବା କଲେ ବି ଟିକେ ଦେଖବାର୍ ଲାଗି ପସନ୍ଦ ନାଇଁ କରନ୍। ଆଉ ଇଆଡ଼େ ଯାକି ଆମର ପେଣ୍ଟିଂ ପୁରା ମସ୍ତଟା ଦିଆ ହେଇଥିଲା ଆଜି, ବେଲେ ହେନ୍ତା କିଛି ନାଇଁ ନା, ସବ୍ ଚାଲିଛେ ଆଉ ସବ୍ ଶୁଆ ଶୁଇ ନା କରିଛନ୍ ଦେଖ, କଳାକାର ମାନେ ସବ୍ ଶୁଇ ଦେଇଛନ୍। ଆଉ ଇଆଡ଼େ ସବ୍ ଖାନା ପିନା ସବ୍ ବ୍ୟବସ୍ଥା କରାହେଇଥିଲା। ଆଉ ଯାହାକି ଫ୍ରେଣ୍ଡସ୍, ଏକ୍ଚୁଆଲି ଇନେ ପୁରା ବେଶୀ ସାମାନ ପତର ଅଛେ, ଯେନ୍ଟା ପୁରା କାଠରୁ ତିଆରି ସବୁ ଦେଖ। ଇଆଡ଼େ ଦେଖ, ଅତି ସୁନ୍ଦର ଭାବରେ ଏଇଟା ହচ্ছে ଖଲିଦନା। ଆଉ ଇନେ ଏକ୍ଚୁଆଲି ଖଲିଦନା ବନଉଥିବା, ବନସି ନାଇଁ କେ ଖଲିଦନା। ଆଉ ଇଟା ଯେନ୍ଟା ଏକ୍ଚୁଆଲି ଇଟା କାଠରେ ସବୁ ତିଆରି, ଯେନ୍ ବି ଅର୍ଡର କରି ପାରବ। क्या कारीगरी है! क्या कारीगरी है, ଏକ ନମ୍ବର। ମା ଦିଲ ଖୁଶ ଲାଗଲା ଦେଖିକିନା।